ହ୍ୟାଲୋ ଫ୍ରେଣ୍ଡସ୍, ହାଏ, ସ୍ୱାଗତ ଜଣାଉଛେଁ ଆପଣମାନଙ୍କୁ ଆମର ୱେଷ୍ଟର୍ଣ୍ଣ ଓଡ଼ିଶା ଭିଲେଜ୍ କିଚେନ୍‌କେ। ଆଜି ଆମେ କରଲା ଭାଜ୍ମା, ଯେନ୍ଟାକି ବିଲକୁଲ ପିତା ନାଇଁ ଲାଗେ। ଆପଣମାନେ ବି ଏନ୍ତା କରି ଭାଜ୍ବେ। ଆଉ ଯେନ୍‌ମାନେ ପିତା ବୋଲିକିରି କରଲା ନାଇଁ ଖାଉନ୍, ତ ସେମାନେ ବି ଏନ୍ତା କରି ଭାଜ୍ଲେ ଖାଇବେ। ତ ଚାଲୁନ୍ ଦେଖମା। ଏଟା ମୁଇଁ ତେଲ୍ ଗରମ ହେଇଗଲାନ, ଇନ ପକେଇଦେମା କଞ୍ଚା ମରିଚ। କଞ୍ଚା ମରିଚ ଟିକେ ଭାଜି ହେଇଯିବାର ଯାକେ। ଦେଖୁନ୍, ଇନ ଆମର୍ ମରିଚଟା ଭାଜି ହେଇଗଲାନ। ଏବେ ପକେଇଦେମା କଟା ହେଇଥିବା କରଲା, ମିକ୍ସ କରିନେମା। ଆଉ ଇନ ଢାବି ନେମା ପ୍ଲେଟ୍‌ଟେ, 5 ମିନିଟ୍ ସିଝବାର୍ ଲାଗି ଛାଡ଼ିଦେମା। ଆଉ ମୁଇଁ ଇନ ନୁନ୍ ନାଇଁ ଦେବାର୍ଟା, କାଏଁ ଯେ ବେଲେ ନୁନ୍ ଦେଲେ ପୁଡ଼ି ଯାଏସି। ଆଉ ଏଟା କରଲା 50% ସିଝିଗଲେ ତାରପରେ ନୁନ୍ ଦେମା, ଯେନ୍ଟାକି କମ୍ ପିତା ଲାଗ୍‌ବା। ଦେଖୁନ୍, ଏଟା ମୁଇଁ 2 ମିନିଟ୍ ପରେ କାଢ଼ି ନଉଛେ ପ୍ଲେଟ୍। ଆଉ ଏନ୍ତା ମଝି ମଝି ଟିକେ ଏନ୍ତା ଘାଣ୍ଟି ନଉଥିମା। ଦେଖୁନ୍, ନୁନ୍ ଦେଲେ କାଁ ହେସି କି ଏଟା ଲଟକି ଯାଏସି, ତ ହେଥିର୍ଲାଗି ଆମେ 50% କରଲା ସିଝି ଯାକେ ନୁନ୍ ନାଇଁ ଦେଇକରି ଏନ୍ତା କରି ଘାଣ୍ଟି ନଉଥିମା ବେଲେ ନାଇଁ ପୁଡ଼େନ। 2-2 ମିନିଟ୍‌ରେ ଥରେ ଥରେ ଏନ୍ତା ଘାଣ୍ଟି ନଉଥିମା। ଦେଖୁନ୍, ଏଟା ମୁଇଁ 5 ମିନିଟ୍ ପରେ କାଢ଼ି ନଉଛେଁ ପ୍ଲେଟ୍। ଦେଖୁନ୍, ଏଟା 5 ମିନିଟ୍ ପରେ ଆମର୍ କରଲା 50% ସିଝିଗଲାନ, 50%। ଆଉ ଦେଖୁନ୍, ମୁଇଁ ଏବେ ବି ଇନ ନୁନ୍ ପକେଇଦେମା। ଏନ୍ତା କରି କରଲା ଭାଜଲେ ବିଲକୁଲ ପିତା ନାଇଁ ଲାଗେ। ଆଉ ଯେନ୍ ଛୁଆମାନେ ବି ନାଇଁ ଖାଉନ୍ କରଲା, ପିତା ଲାଗ୍‌ସି ବୋଲିକରି, ସେମାନେ ବି ଖାଇବେ। ତ ଆପଣମାନେ ବି ଏନ୍ତା କରି ଟ୍ରାଏ କରବେ, ବହୁତ ବଢ଼ିଆ ଲାଗ୍‌ସି ଏନ୍ତା କରି କରଲା ଭାଜଲେ। ତ ଦେଖୁନ୍, ଆର୍ ଛାଡ଼ିଦେମା 4 ମିନିଟ୍ ସିଝବାର୍ ଲାଗି ପ୍ଲେଟ୍‌ଟେ ଢାବି ଦେଇକରି। ଦେଖୁନ୍, ନୁନ୍ ଦେଇକରି 5 ମିନିଟ୍ ପରେ ଏଟା ମୁଇଁ କାଢ଼ି ନଉଛେଁ ପ୍ଲେଟ୍। ଦେଖୁନ୍, ରେଡି ହେଇଗଲା ଆମର୍ କରଲା ଭଜା। ଆପଣମାନେ ବି ଥରେ ଏନ୍ତା କରି ଟ୍ରାଏ କରବେ। ଆଉ ମୁଇଁ ଗ୍ୟାସ୍ ଅଫ୍ କରିନେବି। କେନ୍ତା ଲାଗଲା ଆପଣମାନଙ୍କୁ ଆଜି ଆମର୍ ରେସିପି? ଯଦି ଭଲ୍ ଲାଗିଥିବା, ଲାଇକ୍ କରବେ, କମେଣ୍ଟ ଆଉ ସେୟାର କରବେ। ତ ରହୁଛେଁ ଫ୍ରେଣ୍ଡସ୍, ଦେଖା ହେବା କାଲି ଗୁଟେ ନୂଆ ରେସିପି ସାଙ୍ଗେ।